ଢୋଲିଆ ମାମୁଁ, ହାଁ? ଆମର୍ ସନି ଘରେ ବାଇରୀ ବୁଇରା ହେଲେ ନ କାଏଁ ବୋଲୁଛେଁ। ଓଏ, ମୁଇଁ ପରେ ବାଇରୀ ହେମି। ଇ ଯଦି ବାଇରୀ ହେଲେ ତେ ଛିଡ଼ା ପଟାର ପିନ୍ତା। ନିଗଲି ହେର୍ ପଲା। ହଏ। ହଏ ଗୋ, ଏମାନେ କାଏଁ ବାଇରୀ ଜାନିଛ? କାଁ ବାଇରୀ ଜାନି? ଆମର ଏଠି ଷ୍ଟେସନ ବାଇରୀ ନାଇଁ ଦେଖବାର? ଓ, ଷ୍ଟେସନ ବାଇରୀ, ଷ୍ଟେସନ ବାଇରୀ ହଉଛୁ ଘରେ? ନି ହେବାର ଗୋ। ହଁ, ତମକୁ ସତ୍ କଥା କହିଛେ। ସତ୍ କଥା କହିଛ? ସତ୍ କଥା। ହଇଲୋ, ସେ ପିଲା ସାନେଟେ ଅଛନ୍। ହଏ, ସେ ପିଲା ଲାଢ଼େ କହିଲେ କି ଗେହ୍ଲେ କହିଲେ ତାକର କଥା ଛାଡ଼। ହଁ। ସେ ପିଲା ଘରକେ ମୁଇଁ କାଏଁ ମାଇନ୍ କରସିଁ, ସେ ପିଲା ମତେ କାଏଁ ମାଇନ୍ କରସନ୍ ତମେ ଜାନିଛ? ଆଗୋ କାଏଁ ବୋଲସି, କାଏଁ ହେବା ଗୋ? ଏ ରେ, ମାଇନ୍ ଅଛି କାଣା ଅଛି, କେତେ ପଲଉଛନ୍ ନାଇଁ ଜାନବାର କହୁତି। କଲେ କଲେ ତ ପଲାବୁ ହେତି। ଦେଖ ନୁ। ହଁ? ହେମାନର ଛାଡ଼ ହେଟା। ଚାଲ ଯିମା। ମାଇନ୍ ତମେ ଛାଡ଼ବ? କାଁ ହେବା ଯେ? ହଏ ଗୋ ମାମୁଁ। ଆଁ? ତାହେଲେ କହି ଦଉଛେଁ, ଶୁନ। କହିଦେ, କହିଦେ। ଏ ଶୁଣ ସଜନୀ ମୋର ବାଣୀ। ହଁ। ଆଲୋ ଶୁଣ ସଜନୀ ମୋର ବାଣୀ। ଆଗୋ ମୁଁ ପରା କୃଷ୍ଣଙ୍କ ଭଉଣୀ। ଆଗୋ ମୁଁ ପରା କୃଷ୍ଣଙ୍କ ଭଉଣୀ। କୃଷ୍ଣଙ୍କର ଭଉଣୀ ପରେ ରାଧା। ରାଧା। ବୁଆ, କେବୁ ତମେ ରାଧା ବୁଆ ନେଲ ଗୋ? ମତେ ବିଶ୍ୱାସ ନାଇଁ ଲାଗେ। ହାଁ? ବିଶ୍ୱାସ ନାଇଁ ଲାଗେ? ନାଇଁ ଲାଗେ। ମୁଇଁ ତ ତତେ କହୁଥିଲି ରେ ହେଥିର୍ ଲାଗି। କାଁ ବୋଲି ଗୋ? ହେ ରାଧା ହେନ୍ତା ହେନ୍ତା ବୋଲେ ତୁଇ ହେଲେ ରହି ଦେଇଥିତୁ ବୋଲେ ନେଇ ହେଇଥିତା। ମତେ ଅସ୍କଟା ଲେ ଗୋ। ତତେ କାଁ? ସତ୍ କଥା। ପିଲା ଛୁଆ ହେଲୁ। ତୁଇ ବୁଢ଼ୀ ହେଲୁ ନା, ଯେନ୍ତା କରି ତୋର୍ ରାନ୍ଧ ସେ ଘେଙ୍ଗଲା ଆସି ତୋରଟା କେନ୍ତା ଯେ? ଆଗୋ, ହଁ? ତୁଇ ତ ସବୁଦିନ ଖାଲି ସାରୁ ଖାଇମି, ସାରୁ ଖାଇମି ହେସ। ହଁ। ଦି ଫଳା ଲଗେଇ ଦେସି। ଯେ ଥେତଲାଉଛୁ କାଁ କରି ଗୋ? ଆଗୋ, ତୋର୍ ମା ପରେ ତତେ ଜନମ କଲା ଦିନେ ଭେଡ଼ି ଖାଇ ଦେଇଥିଲା। ହେଥିର୍ ଲାଗି ତ ଲଟକି ଗଲା। ହେଥିର୍ ଲାଗି ଥେତଲାଉଛୁ ଟିକେ। ମକର। ଉଆ, ଉଆ। ଆର୍ କହ। ଆଗୋ ଶୁଣ ସଜନୀ ମୋର ବାଣୀ। ଆଲୋ ଶୁଣ ସଜନୀ ମୋର ବାଣୀ। ହେ ମୁଁ ପରା କୃଷ୍ଣଙ୍କ ଭଉଣୀ, ହେ ମୁଁ ପରା କୃଷ୍ଣଙ୍କର ଭଉଣୀ। ଆମେ ଭାଇ ବୁହେନ୍ ହେସୁଁ ଲୋ, ଆର୍ ତୁମେ ଏନ୍ତା କଥା କେଭେ ବି ନାଇଁ କହି ଆସବ। ଓହୋ, ଭାଇ ବୁହେନ୍ ହେସ। ଭାଇ ବୁହେନ୍ ପରେ ହେସୁଁ। ଆର୍ ବି କାଁ କାଣା ହେସ? ଆର୍ ବି କାଁ କାଣା ହଉଥିବ? ମାମୁଁ ଗୋ, ଆମେ କେନ୍ତା କରି ଭାଇ ବୁହେନ୍ ଜାନିଛ ପିଲା? କେନ୍ତା କରି ହେଇଥିଲ? ଆଗୋ ଏକ ଅଙ୍ଗରୁ ଜନ୍ମ ଯେଣୁ, ହେ ଏକ ଅଙ୍ଗରୁ ଜନ୍ମ ଯେଣୁ, ଏ ମାନ୍ୟ ହୋଇଅଛି ତେଣୁ, ହେ ଏ ମାନ୍ୟ ହୋଇଅଛି ତେଣୁ। ସଜନୀ, ଇ ପରାପାଟ କେ ଜାନଲେ ଲୁକେ କାଏଁ ବଲବେ? ଖ, ଖ, ଇ ପରାପାଟ କେ କେନ୍ଟା ଲୋକ୍ ଅଛନ୍ ଯେ? ଏ ବା, କେ କାଁ କରବା କେ, ପରର ଝିକେ ତ ପରର ପୁଅ ଦୁନିଆ ଲାଗିଛେ। ଦୁନିଆ ଲାଗିଛେ? ହଁ, ଦୁନିଆ ଲାଗିଛେ। ସେ ପିଲା ଘର ବର୍ଗ କାଣା ଜାନିଛ? ବର୍ଗ ପିଲା ଘର, ତମରଟା କାଣା ଯେ? ତମରଟା କାଣା? ଆମରଟା ତ ବଗାର। ବଗାର ବୋଲେ ପିଲା ଘରଟା ପୁଡ଼ା। ପୁଡ଼େ ଚଲବା। ବତରା ଏକ ନମ୍ବର ହେବା। ହଁ। ହଁ। ହ୍ୟାଲୋ। ତମେ ମିଛ କହୁଛ। ସତ୍ୟ ଗା। ଆର୍ କେନ୍ତା ଅଛେ ଜାନିଛ? କାଣା ଅଛେ? ଆଗୋ ସଜନୀ ମୋର ଗଲାହାର, ହେ ସଜନୀ ମୋର ଗଲାହାର। ହେ ସେ ପରା ମୋହର କୁମର, ହେ ସେ ପରା ମୋହର କୁମର। କାଁ ବୋଇଲେ ଶୁନଲ? କାଁ ବୋଇଲା? ସେ ପରା ମୋର କୁମର, ବୋଇଲେ ତାକର ଛୁଆ। ହଁ। ଆର୍ ଇଟା ତାକର ମା। ଓହୋ, ସେଟା ଛୁଆ ଫେର୍ ଯେ ତୋର ଦିହେଁ ଲାଜ୍ ସରମ ଅଛେ କି ମୋର୍ ଦିହେଁ ଅଛେ କି ମୋର୍ ମକରର ଦିହେଁ ଅଛେ? ମୋର୍ ଲାଜ୍ ସରମ ନାଇନ, ଟିକେ ନାଇନ, ମୁଇଁ ଯେତେ ଥିଲା ବତାତି ଖୋଜିଲି, ଆର୍ ପଲେଇ ଆଜ୍ଞା ମୁଇଁ। ବେଲେ ମୋର୍ ନନି ଥିବା। ହଁ। କେତେବେଲେ ମାଇ ଭଞ୍ଜା, କେତେବେଲେ ଭାଇ ବୁହେନ୍। ହଏ। ଫେର୍ ମା ପୁଅ ହଉଛନ୍। ହଁ। ସଜନୀ। ଏଟା କେନ ହେଲା? ଯେ ରାଧିକା ଗର୍ଭରୁ ଶ୍ରୀକୃଷ୍ଣ ଜାତ, କଂସକୁ ବିନାଶ ହେ ଗୋପୀନାଥ। ହଁ। ହଁ। ଆଗୋ ଇ କ୍ଷୀର ଖୁଆଇ ଅଛି ଯେଣୁ, ହେ କ୍ଷୀର ଖୁଆଇ ଅଛି ଯେଣୁ। ଏ ମାନ୍ୟ ହୋଇଅଛି ତେଣୁ, ଏ ମାନ୍ୟ ହୋଇଅଛି ତେଣୁ। ମତେ କଦରିଆ ଲାଗ୍ସି ଏନ୍ତା। ଆର୍ କାଣା ବୋଲିଛ? ଆର୍ କାଣା ଅଛେ ଜାଣିଛ? ହଁ। ଏଁ? ହଁ। ଆଗୋ ସେ କାଲିଆ ଗୋପପୁରେ ରଜା, ସେ କାଲିଆ ଗୋପପୁରେ ରଜା। ହେ ସେ ପରା ମୋହର ଭଣଜା, ହେ ସେ ପରା ମୋହର ଭଣଜା। ସଜନୀ ଲୋ, ହଁ। ଆର୍ କେନ୍ତା ଅଛେ ଜାଣିଛ? ଆର୍ କାଣା ଅଛେ? ଏଁ? ଆଗୋ ଇ ଦେବକୀ ସୁତ ଶ୍ୟାମ ଘନ, ହେ ଦେବକୀ ସୁତ ଶ୍ୟାମ ଘନ। ହେ ରସିକ ସାହୁର ରଚନ, ହେ ରସିକ ସାହୁର ରଚନ। ସଜନୀ ଲୋ, ଏଇ ତିନଟା ଜିନିଷ ଗଲେ ଆର୍ ନାଇଁ ଫିରେ, ଜାନିଛ କି ନାଇଁ ଯେ? ବେଲେ କାଁ କାଣା ଗଲେ ନାଇଁ ଫିରେ? କାଁ କାଣା ଗଲେ ନାଇଁ ଫିରେ? ହଁ। ଇ ପିଣ୍ଡରୁ ପ୍ରାଣ ଗଲେ ନାଇଁ ଫିରେ। ହଁ। ଆଉ ଟୁଡୁ କଥା ଗଲେ ନାଇଁ ଫିରେ। ଧନୁରୁ ତୀର୍ ଗଲେ ନାଇଁ ଫିରେ ସଜନୀ। ହଁ। ମୁଇଁ ଯେନ୍ଟା ନାଇଁ ଯେ ନାଇଁ, ଆର୍ ଯେନ୍ଟା ହଁ ଯେ ହଁ। ତାହେଲେ ତମକୁ ଜୁହାର କରୁଛେଁ। ବେଲେ ଥରେ ମୋର୍ କଥା ମାନ, ତୁମର୍ ଲାଗି ପୁରା ବରା ଯଖା ହେଇଗଲେନ ନା ଗୋ। ଆଗୋ, ପିଲା କାଁ ହେଲା ଯେ ଗୋ, ରାଏତ ସରତା ଶୁଇବାର୍ ନାଇଁ। ତମର କାଏଁ ଗଲା? କାଣା କାଏଁ ଯେ ଟୁପୁର ଫୁସୁର, ଟୁପୁର ଫୁସୁର, ଠାଡ଼ା ଠାଡ଼ା ଦିନେ ସପନି ଦଉଥା ଯେ ମୁଇଁ କାଣା ସପନୁଛେ ରେ ବୋଲଛେ। ହଁ। ଖାଲି ଖାଇଲା ବେଲେ ରାଧା, ଶୁଇଲା ବେଲେ ରାଧା, ଗାଧଲା ବେଲେ ରାଧା। କାଁ ବୋଲଛୁ? ସେ ଦିନେ କେନ୍ତା ଠାଡ଼ା ଠାଡ଼ା ସପନି ଦଉଥିଲା ଆଜି। ମୁଇଁ ବି ଦିନେ ହେନ୍ତା ହେତୁ କଲି ବୋଲ ତ ସେ ବାଡ଼ିକେ। ହଁ। ମୁଇଁ ବି ଟିକେ ଠିଆ ହେଇଦେନି ଯେ ତ ମୁଇଁ ତା ଠାଡ଼ା ଠାଡ଼ା ଶୁଇ ପଡୁଛେଁ ଯେ ମୁଇଁ କାଣା ହଉଛେ ରେ ବୋଲୁଛେଁ ଏଟା। ଓ, ସେ ବାରିକେ ସପନୁଥିଲ। ଠାଡ଼ା ଠାଡ଼ା। ହଏଲୁ। ହଁ। ତୁମେ କେନ ଲୁକି ଦେବ ଯେ? ମା, କାଁ ହେଲା ଯେ? କାଁ ହେଲା ଯେ? ହଁ। ଆମର୍ ନନୀ ଘରେ ଯଦି ଜାନି ପାଇଲେ ବୋଲେ ହେ ଚଢ଼ି ଯିବା ଉତରି ଆଇବା, ହେନ୍ତାଟା ହେ ମାନେ। ଆଗୋ ତମର୍ ନନୀ ଅଛେ ତାଲି? ହଁ। ମୁଇଁ ଯେ ମରିଗଲା କାଁ ରେ ବୋଲୁଛେଁ। ନାଇଁ ଗୋ, କାଏଁ ମରତେ ଗୋ? ହଁ, ଆଗୋ ବୁକା ପଟେ ଆମେ ଆନୁଥିନି, ବୁକା ଗୋଟେ ଜେଡେ ବୁକା ଯେ ନେ କହନ। ବେଲେ ମରିଗଲା ବେଲା କେ? ହଁ। ହେଟା କୁଆ ଜୁଲ ଦେଖିଲେ। ହଁ। ଯେ ହେନ୍ତା କହିଦେଲେ। ଓ, ହେନ୍ତା କା? ଆଗୋ, ବେଲେ ଲୁକି ଦେମି। ହଁ, ତୁମେ ଲୁକି ଦେବ, ଯ ଭାଇ, ହେ ଡୁଙ୍ଗରି ତଲ ଆଡ଼େ ଯ। ଆଗୋ, ତୁଇ ଯା, ଲୁକି ଦେବୁ କେନ, ମତେ ଲୁକା ଭିତରେ। ଇ ଭିତରେ ଲୁକବ କେ? ଡୁଙ୍ଗରି ଆଡ଼େ ଯ। ଡୁଙ୍ଗରି ଆଡ଼େ।